Hello friends, good morning. ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍ ବତାବେ ମତେ, କମେଣ୍ଟ କରବେ। ଆମେମାନେ ଭଲ୍ ଅଛୁଁ। ଆଉ ସୁଜି ଉପମା ବନାମା ବ୍ରେକଫାଷ୍ଟରେ। ତ ଇଟା ମୋର୍ ମା ପନିପରିବା କାଟି ଦଉଛନ୍, କେନ୍ତା କାଟୁଛନ୍ ଦେଖୁନ୍, ଏକ୍ସପର୍ଟ ପୁରା। ଆର୍ କେତେ ଟିକ୍ ଟିକ୍ କରି କାଟୁଛନ୍, ହେତିର୍ଲାଗି ମୁଇଁ ଗୁଟେ କ୍ଲିପ୍ ଏଡ଼୍ କରିଦେଇଛେଁ। ଦେଖୁନ୍ କେତେ ଜଲ୍ଦି କାଟି ଦଉଛନ୍ ଆଉ କେତେ ବଢ଼ିଆ ସୁନ୍ଦର ସାଇଜରେ ପୁରା ଟିକ୍ ଟିକ୍ କରି ହଉଛେ, ହେତିର୍ଲାଗି ଏଡ଼୍ କରିଦେଇଛେଁ। ତ ଇଟା ମୁଇଁ ସୁଜି ଭାଜୁଛେଁ ଦେଖୁନ୍, ଆଉ ସାମାନ ପତର୍ ବି ଇଆଡ଼େ ରେଡ଼ି କରିଦଉଛେଁ। ଆପଣମାନେ ତ ଦେଖିଲେ ମୋର୍ ମା ପରିବା କାଟୁଛନ୍। ଆଉ ଇଟା ସବୁ ଅଛେ, ମୁଗ ଡାଲି ଅଛେ, ଆଉ ଆମର୍ ମୁଗଫୁଲି ଅଛେ। ଆଉ ଇଟା ମୋର୍ ମା କିଏ ଗୁଟେ ଚନା ଆନି ଦେଇଥିଲା, ଇଏ ମତେ ଦେଖେଇ ଆନିଥିଲେ। ଆଉ ଇଟା କଢ଼େଇ ବସେଇ ଦେଲିନ, ଆଉ ସୁରଷୋ ଟିକେ ପହେଲା ପକେଇଦେନା, ତାପରେ ଜିରା ଟିକେ ପକାମା। ଜିରା ଫୁଟି ଗଲା ପରେ ପକାମା, କାଣା କାଣା ପକାମା ଯେ ଦେଖମା। ଇଟା ମୁଗଫୁଲି ଦାନା ଟିକେ ପକେଇଦେନି। ଆପଣମାନେ ଚାହେଲେ ବେଶୀ ପକାବେ, ମୁଇଁ ବେଶୀ ନି ପକେଇ, ଏସିଡ୍ ହେସି ନା, ହେଥିର୍ ଲାଗି। ଆଉ ସଭେ ମନା କଲେ ବେଲେ ଟିକେ ପକେଇଛେଁ ଖାଲି। ଆଉ ହେଟା ମୁଗ ଡାଲି ପକେଇଦେନି ଆଉ କଞ୍ଚା ମିର୍ଚା ପକେଇଦେନି। ଟିକେ ଭାଜିଦେମା ଆମେ ଇଟାକେ, ଟିକେ ଲାଲ୍ ହେଇଯିବା ସବୁ। ତାପରେ ଏଥି ଆମେ ମିସିଙ୍ଗା ପତର୍ ଟିକେ ପକାମା, ଆର୍ ହେଟା ଶୁଖା ମିର୍ଚା ଦୁଇଟା ଭାଙ୍ଗିକିରି ପକେଇଦେନି। କଞ୍ଚା ମିର୍ଚା ଗୁଟେ ପକେଇଛୁଁ, ଶୁଖା ମିର୍ଚା ଦୁଇଟା ପକେଇଦେନି। ଆପଣମାନେ ଚାହେଲେ, ଯେନ୍ଟା ଚାହେଲେ ସ୍କିପ୍ କରିପାରବେ, ଯେନ୍ଟା ଚାହେଲେ ଏଡ଼୍ କରିପାରବେ। ଆଉ ଏଇଟା ପିଆଜ ଟିକେ ପକେଇଦେନା ଆମେ, ପିଆଜକେ ଲାଲ୍ କରି ଭାଜିଦେମା। ତାପରେ ମୁଇଁ ଇଟା ଦୁଇଟା ପିଆଜ ପକେଇଛେଁ, ବଡ଼ ବଡ଼ ପିଆଜ। ପିଆଜ ଟିକେ ସରସର ହେଲେ ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି ଉପମା। ଆଉ ମତେ ଭଲ୍ ଲାଗ୍ସି ଉପମା ଗୁଟେ ବି ମୋର୍ ଫେଭରାଇଟ୍ ବ୍ରେକଫାଷ୍ଟ ଭିତରୁ ଗୁଟେ। ତ ହେତିର୍ଲାଗି ମୋର୍ ମାକେ ଉପମା ଟିକେ ବନଉବେନି। ଆଉ ଇଟା ମିସିଙ୍ଗା ପତର୍ ଟିକେ ପକେଇ ଦଉଛୁ ଫ୍ରେଣ୍ଡମାନେ। ଆଉ ମିସିଙ୍ଗା ପତର୍ ବିନା ତ ଉପମା ଇନକମ୍ପ୍ଲିଟ୍ ହେ, ତାର୍ ଫ୍ଲେଭର ଉପମା ସାଙ୍ଗେ ହିଁ ଭଲ୍ ଲାଗ୍ସି ମେନଲି। ଆଉ ମୁଗ ଡାଲି ବି ବହୁତ ଭଲ୍ ଲାଗ୍ସି ଉପମାରେ। ହଲ୍ଦି ଟିକେ ପକେଇଦେନି। ଆଉ ଭାଜିଦେମା ସବୁକେ ଭଲ୍ କରି। ଆଉ ଇଟା ଡବାର କାମ ସରଲା ବେଲେ ରଖିଦଉଛେଁ ଇଟା ଡବା, ମୋର୍ ମାର୍ ଡବା, କିଚେନ୍‌ର ମସାଲା ଡବା। ଆଉ ଆମର୍ ଇଟା ହେଇଗଲା, ନୁନ୍ ଟିକେ ପକେଇ ଦେଇଛୁ, କମ୍ ପକେଇଛୁ, ପଛେ ଫେର୍ ଟିକେ ପକାମା ଆମେ ନୁନ୍। ଇହାଦେ ଖାଲି ଯେନ୍ ଭେଜିଟେବୁଲ୍ ପତର୍ ପକାମା, ହେତାର୍ ଲାଗି ନୁନ୍ ପକେଇଛେଁ। ଆଉ ଇଟା ଦେଖୁନ୍, ପୁରା ଭଜା ହେଇଗଲାନ ଆମର୍‌ଟା। ଇହାଦେ ସବୁ ଭେଜିଟେବୁଲ୍ ମାନେ ପକେଇଦେମା ଆମେ। ଦେଖୁନ୍, ପୁରା ଚୁନ୍ ଚୁନ୍ କରି କଟା ହେଇଛେ, ପତର୍ କୁବି କଟା ହେଇଛେ, ଫୁଲ୍ କୁବି କଟା ହେଇଛେ, ଆଉ ପୁଟଲ୍ କଟା ହେଇଛେ, ଆଉ ମାଖନ୍ ଟିକେ ବି କାଟିଛୁଁ, ଆଲୁ କାଟିଛୁଁ। ବେଲେ ଆପଣମାନଙ୍କୁ ଇଚ୍ଛା ନି ଲାଗଲେ ପୁଟଲ୍ ଆଉ ମାଖନ୍ ନି ଦେବେ। ବାକି ଭେଜିଟେବୁଲ୍ ତ ଗ୍ରୀନ୍ ଭେଜିଟେବୁଲ୍ ଆମେ ପକେଇ ଦେଇଛୁଁ, ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି। କେଭେ ଗୁଟେ ଟ୍ରାଏ କରବେ, ଦେଖିବେ ପକେଇକରି କେନ୍ତା ଲାଗ୍ବା ଯେ, ଆଉ ମତେ କମେଣ୍ଟ କରବେ। ଆଉ ମୁଇଁ ତ ଘାଏ ଘାଏ ଝୁନଗା ବି ପକେଇଦେସି, ବିନ୍ସ ନି ଥିଲେ। ଆଉ ଆଜି ଝୁନଗା ନି ପକେଇନ। ଆଉ ଇଟା ତାପରେ ଟମାଟୋ ପକେଇଦେମା ଆମେ। ଟମାଟୋ ଟିକେ ଦେବେ ଭଲ୍ କରି, ଭଲ୍ ଲାଗ୍ସି। ମୁଇଁ ଟିକେ କମ୍ ଟମାଟୋ ଦେଇଛେଁ ଆଜି। ମୋର୍ ବାପାକେ ଟମାଟୋ ବେଶୀ ହେଲେ ଭଲ୍ ନି ଲାଗେ ବୋଲିକରି, ହେଲେ ମତେ ବେଶୀ ଟମାଟୋ ବାଲାଟା ଭଲ୍ ଲାଗ୍ସି, ଟିକେ ଖଟା ଖଟା ଲାଗଲେ। ବାକି ମୋର୍ ବାପାକେ ନି ଭଲ୍ ଲାଗେ ବେଲେ ମୁଇଁ ହେଥିର୍ଲାଗି ଟିକେ କମ୍ ଏଡ଼୍ କରିଛେଁ। ଆଉ ଦେଖୁନ୍, ପୁରା ଇଟା ସବୁ ଭାଜି ହେଇଗଲାନ। ଇହାଦେ ଆମେ ପାଣି ଦେଇଦେମା ଏଥିରେ ଯେତ୍କି ଦରକାର। ଆପଣମାନେ ଯେତ୍କି ସୁଜି ନେଇଥିବେ, ସେ ହିସାବେ ପାଣି ଦେବେ। ଆଉ ପାଣି ବଏଲ୍ ହେଇଗଲା ପରେ ସୁଜି ଲଗେଇଦେମା। ସୁଜି ଲଗେଇଦେମା ଆରୁ ଟିକେ ଢାବିଦେମା ବେଲେ 2-3 ମିନିଟ୍ ସିଝିଯିବା ସୁଜି ଟିକେ, ଭଲ୍ ହେସି। ଆଉ ପାଣି ଦେଖୁନ୍, ଆମର୍ ପାଣି ବଏଲ୍ ହେଇଗଲାନ। ଇହାଦେ ଆମର୍ ସୁଜିକେ ପକେଇଦେମା ଆମେ। ଇଟା ମୁଇଁ ସୁଜି ଭାଜି କରି ରଖିଥିନି, ଆପଣମାନଙ୍କୁ ତ ଦେଖେଇଥିନି। ତ 2-3 ମିନିଟ୍ ଢାବିଦେମା, ଟିକେ ଭଲ୍‌ସେ ମିଶେଇଦେମା ସୁଜିକେ। ପୁରା ରହିଯାଏସି ଟିକେ, ତ ଭଲ୍‌ସେ ନି ମିଶାବେ ବେଲେ ଲମ୍ପସ୍ ମାନେ, ତ ଭଲ୍‌ସେ ମିଶେଇଦେମା ଆଉ ଢାବିଦେମା 2-3 ମିନିଟ୍ ବେଲେ ଆମର୍ ଉପମା ରେଡ଼ି ହେଇଯିବା, ସୁଜି ଉପମା, ଟେଷ୍ଟି ଟେଷ୍ଟି। ଆଉ ଇତାର୍ ସାଙ୍ଗେ ଆପଣମାନେ ଚଟନି ବି ବନେଇ ପାରବେ, ଡାଲି ଚଟନି ବହୁତ ଭଲ୍ ଲାଗ୍ସି ବେହେରା ଆଜ୍ଞାକେ ସୁଜି ଉପମା ସାଙ୍ଗେ। ଆଉ ଆମକୁ ତରକାରୀ ଭଲ୍ ଲାଗ୍ସି, ଚଣା ଆଲୁ ତରକାରୀ। ବାକି ଆଜି କିଛି ନି ବନେଇନ ବେଲେ ଖାଲି ଉପମା ବନା ହେଇଛେ। ଦେଖୁନ୍, ରେଡ଼ି ହେଇଗଲା ଆମର୍ ସୁଜି ଉପମା। ମାଉଥ୍ ୱାଟରିଂ, ହେଲ୍ଦି ଆଉ ଟେଷ୍ଟି ଉପମା ଭେଜିଟେବୁଲ୍ ବାଲା, ବହୁତ ଭଲ୍ ଲାଗ୍ସି। ଆଉ ଆପଣମାନେ ଚାହେଁବେ ବେଲେ ହଲ୍ଦି ଆଡ଼୍ ନି କଲେ ବି ଚଲବା, ହ୍ୱାଇଟ୍ ହ୍ୱାଇଟ୍ ଦିସ୍ବା। ମତେ ବାକି ୟେଲୋ କଲର୍ ଭଲ୍ ଲାଗ୍ସି, ହେଥିଲାଗି ମୁଇଁ ହଲ୍ଦି ଟିକେ ଆଡ଼୍ କରିଛେଁ। ଦେଖୁନ୍, ଆମର୍ ସୁଜି ଉପମା ବଢ଼ିଆ ଦିଶୁଛେ। ଆଉ ଏଇଟା ମୋର୍ ଲାଗି ବାଢ଼ିଛେଁ ମୁଇଁ ଗରମ ଗରମ, ମତେ ଭଲ୍ ଲାଗ୍ସି। ଦେଖଲେ ତ ଆମର୍ ବିଲେଇ ଆଉ କୁଆ କେନ୍ତା ଖାଉଛନ୍। ଦେଖୁନ୍, କୁଆ ପୁରା ଆମର୍ ଘର୍ ତକ୍ ଆଏସି। ଇତାକେ ଅକଲିଆ ନି ଲାଗେ, ସେ ନିଜକେ ବି ଗୁଟେ ଫ୍ୟାମିଲି ମେମ୍ବର ଭାବସି। ଆମର୍ ମିଟୁ ପାସ୍କେ ଆଏବା, ମିଟୁର ହେ ତାର୍ ଗିନାରୁ ଖାଏସି। ତ ଇଟା ଆମର୍ ରନ୍ଧା ବଢ଼ା ଚାଲିଛେ। ଆମେ ମାଛ୍ ଘିନିଥିନୁ, ଛୋଟ୍ ଛୋଟ୍ ମାଛ୍ କୁନୁ କୁନୁଟା। ତ ଇଟା ବଛା ବୁଛି ଚାଲିଛେ ଆମର୍। ଇଟା ସନ୍ଧ୍ୟାର୍ ଟାଇମ୍ ଏ, ବେଲେ ମାଛ୍ ଇହାଦେ ନି ରାନ୍ଧୁ, କାଲି ରାନ୍ଧମା ଆମେ। ତ ଇଟା ମୋର୍ ମା ଆର୍ ମୁଇଁ ବାଇଗନ୍ ତୁଲି ଯାଇଥିନୁ। ଫ୍ରେଶ୍ ଫ୍ରେଶ୍ ତୁଲିକରି ଆନିକରି ତରକାରୀ ବନାଲେ ଭଲ୍ ଲାଗ୍ସି। ଆଉ ତରକାରୀ ମୁଇଁ ବସେଇଦେଲିନ, ସନ୍ଧ୍ୟା ହେଇଥିଲାନ ତ, ହେଥିର୍ ଲାଗି ଫୁଲକୁବି ଆଲୁର ତରକାରୀ ବନେଇଛୁଁ। ତ ବାଇଗନ୍ ଦୁଇଟା ବି ପକାମା ଗୋ ମା, ଚାଲ ତୁଲି ଯିମା ବଇନି ଯେ ହେଟା ମୋର୍ ମା ଆର୍ ମୁଇଁ ତୁଲି ଯାଇଛୁଁ, ଆପଣମାନେ ଦେଖିଲେ। ଆଉ ହେଟା ମୋର୍ ମା ହାତେ ତୁଲି ଦେଖିଲେ ନି ଛିଡ଼ବାର୍ ବଇଲେ, ଆର୍ ହେଟା ଚକୁ ଆନି ଯାଇଥିଲେ। ଚକୁ ଆନିକରି କାଟିଦେଲେ ଭଲ୍ ହେବା, ଆର୍ ଛିଡ଼େଇ ଦେଲେ ଡାଲ୍ ଡୁଲି ଛିଡ଼ି ଯାଏସି ତ, ହେଥିର୍ ଲାଗି ଚକୁ ଆନିକରି କାଟିଦେମା ଆମେ ଇହାଦେ ବାଇଗନ୍କେ। ଆଉ ମୁଇଁ ଦେଖାମି ଆପଣମାନଙ୍କୁ ତରକାରୀ, ମୁଇଁ ଅଲରେଡ଼ି ବସେଇ ଦେଇଛେନ। ସାଧା ତରକାରୀ ଆଲୁ ଫୁଲକୁବିର। ଆଉ ଇଟା ବାଇଗନ୍ ଦୁଇଟା ତୁଲି କରି ନେମୁ ଆରୁ ସେଥିରେ ପକେଇଦେମୁ। ତ ଆମର୍ ତରକାରୀ ରେଡ଼ି ହେଇଯିବା। ତାପରେ ରୁଟି ବନାମୁ। ଆଉ ମୋର୍ ଭାଇ ହେଟା ମ୍ୟାଗି ଟିକେ ବନାବ ବୋଲିକରି କହୁଥିଲା ମୋର୍ ଭାଇବକେ। ତ ଦେଖମା, ଯଦି ପ୍ରିପାରେସନ୍ ଚାଲିଛେ ବେଲେ ମ୍ୟାଗି ବନାର। ସେୟାର ନି କରେ ଆପଣମାନଙ୍କର ସାଙ୍ଗେ, ମୁଇଁ ଅଲଗା କେଭେ ସେୟାର କରମି ନ। ଅନ୍ଧାର ହେଇଥିଲାନ ଟିକେ ତ ଇନ କି ଦେଖୁନ୍ ଏଦେ ଆମର୍ ତରକାରୀ ଫୁଟୁଥିଲା ବେଲେ ମୁଇଁ ଇହାଦେ ବାଇଗନ୍ ଦୁଇଟା ଆମେ ଆନିଛୁଁ, କାଟିକରି ପକେଇଦେମା। ଫ୍ରେଶ୍ ଫ୍ରେଶ୍ ତୁଲିକରି ଆନଲେ ଆଉ ପକାଲେ ବହୁତ ଟେଷ୍ଟି ଲାଗ୍ସି ଫ୍ରେଣ୍ଡ ମାନେ। ଆପଣମାନଙ୍କୁ କେନ୍ତା ଲାଗ୍ସି ବତାବେ, ମତେ କମେଣ୍ଟ କରବେ। ମତେ ତ ବହୁତ ଭଲ୍ ଲାଗ୍ସି। ଯେନ୍ ଜିନିଷ୍ ବି ନିଜର୍ ଗଛୁ ନିଜେ ତୁଲିକରି ଆନବେ ଆଉ ପକାବେ ବେଲେ ବହୁତ ଖୁସ୍ ଲାଗ୍ସି। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆପଣମାନେ, ଫେର୍ କଥା ହେମା। ତ ଇଟା ଆମେ ମ୍ୟାଗି ବନଉଥିନୁ, ଆପଣମାନଙ୍କୁ ତ ଦେଖାନି ମୁଇଁ। ଆଉ ଇଟା ରେଡ଼ି ହେଇଯାଉଛେ ନା, ଭେଜିଟେବୁଲ୍ ଭାଜିକରି ବସେଇଦେଲେ ହେଇଯିବା। ଆଉ ଇଟା ଭାତ ବସେଇଛୁ ଆମେ। ଆପଣମାନେ ଭାବୁଥିବେ ରାତି କେନ୍ତା ଭାତ ବନା ହଉଛି ବୋଲି। ରୁଟି ବି ବନା ହେଇଛେ। ଆଉ ଆଜି ଗୁଟେ ସ୍ପେସିଆଲ୍ ଜିନିଷ୍ ବନା ହେଇଛେ, ହେଥିର୍ ଲାଗି ହେଟା ଭାତ ବି ବନେଇଛୁ। ଦେଖୁନ୍, ସେ ସ୍ପେସିଆଲ୍ ଜିନିଷ୍ ହଉଛେ ମଟନ୍ ଆଉ ଆଲୁର ପୁର୍ଗା। ଇଟା ପୁର୍ଗା ଏ, ମଟନ୍ ଆଉ ଆଲୁ ପକେଇକିରି ପୁର୍ଗା କରାହେଇଛେ। ବେଲେ କମ୍ ମଟନ୍ ଅନା ହେଇଥିଲା, ଆଲୁ ପକେଇକିରି ବନାମା ବୋଲିକରି ସାଧା ସିମ୍ପୁଲ୍ ପିଆଜ, ଟମାଟୋ, ଆଲୁରେ। ତ ହେଥିର୍ଲାଗି ମୋର୍ ଭାଇ ବଏଲା, ଭାତ୍ ଟିକେ ବସେଇ ଦେବୁ ରେ ଦିଦି, ଭଲ୍ ଲାଗ୍ବା ତାର୍ ସାଙ୍ଗେ ବଏଲା। ଆଉ ଇଟା ଆମର୍ ସେ ତରକାରୀ ଆମେ ଦେଖିଥିନା ଯେନ୍ ଆଲୁ, ଫୁଲକୁବି, ବାଇଗନ୍ ସବୁ ମିଶେଇକରି ବନା ହେଇଥିଲା। କେତେ ସାରା ବନେଇଛୁଁ ଦେଖୁନ୍ ଆପଣମାନେ, ଆଉ ବହୁତ ଟେଷ୍ଟି ଲାଗ୍ସି। ଆଉ ଇଟା ପରାଠା ବନା ହେଇଛେ, ଗରମା ଗରମ ଆମର୍ ପରାଠା ଦେଖୁନ୍। ତ ପରାଠା ଆଉ ତରକାରୀ ଆଉ ମଟନ୍ର ତରକାରୀ, ତରକାରୀ ତ ନି, ସେଇଟା ପୁର୍ଗା ଏ। ତ ଇ ଭିଡ଼ିଓ କେନ୍ତା ଲାଗଲା ବତାବେ ମତେ, କମେଣ୍ଟ କରବେ। ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ। ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ ଚ୍ୟାନେଲ୍କେ, ଆଉ ପାଖେ ଯେନ୍ ଘଣ୍ଟି ଥିସି ହେଟାକେ ବି ଦବେଇ ଦେବେ। ଆମର୍ ଭାତ ବି ହେଇଗଲାନ, ଯାଏସୁଁ ଆମେ ଖାନା ପିନା କରମୁ। ଠିକ୍ ଅଛେ, ଗୁଡ୍ ନାଇଟ୍। ଫେର୍ ଗୁଟେ ନୂଆ ଭ୍ଲଗ୍ରେ କଥା ହେମା। Bye bye.